ହାଏ ଫ୍ରେଣ୍ଡସ୍, ଜୁହାର, ଜୟ ମା ସମଲେଇ। ଆପଣମାନେ ସମସ୍ତେ କେନ୍ତା ଅଛନ୍? ଆମେ ବି ଭଲ୍ ଅଛୁଁ। ଆମେ ଆଜିକା ଇଟା ମୀନା ବଜାର ଯିବାର୍ ଲାଗି ବାହାରିଛୁଁ। ଆଉ ଇଟା ବାଟେ ଆଘୁ ଚାଟ୍ ଖାଏମୁ ବୋଇଲୁଁ, ଆଉ ଇଟା ଚାଟ୍ ଖାଏବାର୍ ଲାଗି ଆସିଛୁଁ। କାହିଁ ଆଇଛ ଗୋ? ଚାଟ୍ ଖାଇ। ଏବେକା ଇଟା ସମସ୍ତେ ମିଶିକିରି ଆମେ ଇଟା ଚାଟ୍ ଖାଉଛୁଁ। ଆଉ ଇନର୍ ଚାଟ୍ ତ ବହୁତ ଭଲ୍ ଲାଗଲା, ଟେଷ୍ଟ ଥିଲା। ଆଉ ତାର୍ ପରେ ଆମେ ମୀନା ବଜାରକେ ବୁଲି ଯିମୁ। ଆଉ ଭିଡ଼ିଓ ଟିକେ ଲେଟ୍ ହେଇଗଲାନ। ଆଉ ଏବେକା ଇଟା ମୀନା ବଜାରକେ ଇଟା ଆମେ ପଲେଇ ଆସ୍ନୁନ। ଆଉ ଇନେ ଦେଖୁନ୍ କେତେ ଭିଡ଼ ଯେ ପୁରା ନାଇଁ କହନ, ଯେତେ ଭିଡ଼ ଯେ। ଆଉ ଆମର୍ ଭିଡ଼ିଓ ଭଲ୍ ଲାଗଲେ ଲାଇକ୍ କରବେ, ସେୟାର କରବେ, କମେଣ୍ଟ କରବେ ଆଉ ସବସ୍କ୍ରାଇବ୍ କରବାର୍ ଲାଗି ନାଇଁ ଭୁଲବେ। ଯେନ୍ମାନେ ନୂଆ ଅଛନ୍ ଆଉ ଭିଡ଼ିଓ ଦେଖୁଛନ୍, ସବସ୍କ୍ରାଇବ୍ ନାଇଁ କରବାର୍, ତାହେଲେ ପ୍ଲିଜ୍ ସବସ୍କ୍ରାଇବ୍ ଟିକେ କରିଦେବେ। ଟିକେ ଦେଖିକି ତାପରେ ବେସ୍, ବିଶୁମ ବନି। କ୍ୟା ପହଲା ଢୁକମା? ଇନେ ଇଟା ଟାଟୋ ମାନେ କଟେଇ ହଉଥିଲେ ଆଉ ସବୁ ଜିନିଷ୍ ଆଇଛେ। ସବୁ ଦୁଲି ମାନେ ବଡ଼ ବଡ଼ଟା, ଛୋଟ୍ ଛୁଆ ମାନକର୍ ଲାଗି ସବୁ ଜିନିଷ୍ ପୁରା ମସ୍ତ ହେଇଛେ। ରାତିରେ ସେ ଦୁଲି ମାନେ ପୁରା ଲାଇଟିଂର ଲାଗି ମସ୍ତ ଲାଗୁଛେ। ଇଟା ଛୁଆ ମାନକର୍ଟା। ଇନେ ସମସ୍ତେ ଆମେ ଇଟା ବୁଲାବୁଲି କରୁଛୁଁ ଆଉ ଦେଖୁନ୍ କେତେ ଭିଡ଼ ଯେ। ଆଉ ଇଟା ଛୁଆ ମାନକର୍ଟା ଇଟା ଡେଗୁଛନ୍ ଛୁଆମାନେ। ଆର୍ ପୁରା ବହୁତ୍ ସାରା ଭିଡ଼। ଇଆଡ଼େ ମିକି ମାଉସ୍ ବି ଅଛେ। ସବୁ ଜିନିଷ୍ ପୁରା ଆସିଛେ, ବଡ଼ ମାନକର୍ଟା ବି, ଛୋଟ୍ ଛୁଆ ମାନକର୍ଟା ବି। ଆଉ ବହୁତ୍ ଟେ ଭଲ୍ ଲାଗଲା, ସବୁଆଡ଼େ ବୁଲାବୁଲି କଲୁଁ ଯେ। ମେଲା, ମେଲା। ହଁ ତ। ଆମେ ଇନେ ଇଟା ସବୁଆଡ଼େ ବୁଲାବୁଲି କରୁଛୁଁ, ଆଉ ଇଟା ଭିଡ଼ିଓ ଟିକେ କରି ପକେଇଛେଁ। ଆରୁ ଦୁଲି ମାନେ ମସ୍ତ ଲାଗୁଛେ, ମିକି ମାଉସ୍ ତ ପୁରା ମସ୍ତ ଦିଶୁଛେ। ବେଶୀ ଭିଡ଼ ନାଇଁ ଥାଇ ଛୁଆ ମାନକର୍ଟା। ଆଉ ଦୁଲି ମାନେ ବି ଭଲ୍ ଲାଗୁଛେ, ପୁରା ବଡ଼ ବଡ଼ ଦୁଲି ମାନେ ଆଇଛେ, ଲାଇଟିଂର ଲାଗି ପୁରା ମସ୍ତ ଲାଗୁଛେ। ବାକି କାଁ କରବେ, ମତେ ତ ବହୁତ୍ ଟେ ଡର୍ ଲାଗ୍ସି ଦୁଲିକେ। ଆମେ କେନ୍ସିନେ ବସି ନେଇ କି କିଛି ଜିନିଷ୍ ଘିନି ବି ନେଇ। ଆମେ ଗଲୁଁ, ଖାଲି ଖାନା ଖୁନି ଖାଇକରି ପଲେଇ ଆସ୍ନୁ ବୁଲି ବୁଲା କରି। କିଛି ନାଇଁ ଘିନବେ ବେଲେ ବି ଖାଲି ଯାଇକରି ସାଧା ବୁଲିକରି ଆସ୍ଲେ ବି ଭଲ୍ ଲାଗ୍ସି। ଇ ଦୁଲି ତ ଯେନ୍ତା ହଉଥିଲା ଯେ ପୁରା ଦେଖିକରି ଡର୍ ଲାଗି ଯାଉଥିଲା ପୁରା। ଏନେ ଯେତେ ଲୋକ୍ ବସିଥିଲେ ବି ପୁରା କିଲ୍ଲେଇ ଦଉଥାନ୍ ପୁରା। ଏ, ଆମେ ଲାଷ୍ଟର ଦୁଇ ନମ୍ବର ନେବ, ବାଧ୍ୟ ହେଲା, ସିଆଡ଼େ। ଇଟା ଦେଖୁନ୍ ଟୋରା ଟୋରା, ଏଥିରେ ବି ବହୁତ୍ ଟେ ଲୋକ୍ ବସିଥିଲେ। ଇଟା ବି ତ ଡର୍ ଲାଗୁଥିଲା ଯେନ୍ତା ହିସାବେ କିନ୍ଦରୁଥିଲା ଯେ। ଆପଣମାନେ କିଏ କିଏ ଦୁଲିରେ ବସି ପାରସନ୍ ଯେ କମେଣ୍ଟରେ କହେବେ, ମତେ ତ ଡର୍ ଲାଗ୍ସି। ଆଉ ଇଟା ଟ୍ରେନ୍ ବି ଯାଉଥିଲା, ଆର୍ ଇଆଡ଼େ ସେ ଇଟା ବ୍ରେକ୍ ଡ୍ୟାନ୍ସ, ଏଥିରେ ବି କେତେ ଲୋକ୍ ବସିଥିଲେ। ସବୁ ଜିନିଷ୍ ଭଲ୍ ଭଲ୍ଟା ଆଇଥିଲା, ଛୁଆନୁ ପୁରା ବଡ଼ ଲୋକ୍ ସବୁଥିରେ ବସି ପାରବେ। ସବୁ ସାମାନ୍ ବି ପୁରା ମୀନା ବଜାରର ସାମାନ୍ ମାନେ ବି ସବୁ ଭଲ୍ ଲାଗୁଥିଲା ସବୁ ଜିନିଷ୍। ଆମେ ଦୁଲି ମାନକର୍ ଆଡ଼ୁ ବୁଲିକିରି ଆସ୍ଲୁଁ। ଆଉ ଇଟା କାଣା କାଣା ସାମାନ୍ ବସିଛେ ଯେ ଭିତରକେ ଚାଲୁନ୍ ଯିମା ଦେଖମା। ଇନେ ସବୁ ସେ କାଟ୍ଲା ସାମାନ୍ ମାନେ ଇଟା ଅଛେ। ପିଆଜ୍, ଆଲୁ, ପାତଲଘଣ୍ଟା, କାଣା କାଣା କାଟ୍ଲା ଜିନିଷ୍। ସବୁ ଜିନିଷ୍ ଭଲ୍ ଲାଗୁଥିଲା। ବାକି ଆମେ କିଛି ନି ଆନି, ସବୁଆଡ଼େ ବୁଲା କିନ୍ଦ୍ରା କଲୁଁ ଆଉ ପଲେଇ ଆସ୍ଲୁଁ। ଇନେ ମୋବାଇଲ୍ କଭର୍ ମାନେ ଥିଲା, ବେଲ୍ନା, ପିଢ଼ା, ବାଡ଼ି, ସବୁ ଜିନିଷ୍ ଭଲ୍ ଲାଗୁଥିଲା। ଆଉ ଇଟା କାଣା କାଣା ମାନେ ଅଛେ, ଇୟରିଙ୍ଗ ମାନେ ବି ମସ୍ତ ଲାଗୁଥିଲା। ସବୁ ସାମାନ୍, ଫେନ୍ସି ଜିନିଷ୍, ଚୁଡ଼ି ଚୁଡ଼ା ସବୁ ମସ୍ତ ଦିଶୁଥିଲା ପୁରା। ଆମେ ସବୁଆଡ଼େ ଟିକେ ଇଟା କିନ୍ଦ୍ରି କୁନ୍ଦ୍ରା ଦେଲୁଁ ଆଉ ପଲେଇ ଆସ୍ଲୁଁ। ଇନେ ଛୁଆମାନକର୍ ଖେଲ୍ନା ମାନେ ବି ଅଛେ, ଆଉ ଇଟା ଆଚାର୍ ମାନେ ସବୁ ଭେରାଇଟିର ସବୁ ଜିନିଷ୍। ଇନେ କାଣା କାଣା ମାନେ ଇଟା ସବୁଆଡ଼େ ଆମେ ଦେଖା ଦୁଖି କରୁଥିଲୁଁ। ଆର୍ ବରି ପାପଡ଼ ମାନେ ବି ଇଟା ଥିଲା, ଇୟରିଙ୍ଗ ମାନେ ସବୁ ଭଲ୍ ଲାଗୁଥିଲା, ସବୁ ବଡ଼୍ ବଡ଼୍ ସାଇଜର ଇଟା ମାନେ। ଆଉ ଲେଡ଼ିସ୍ ମାନେ ତ ଖାଲି ଏନ୍ତା କେନୁ ଇୟରିଙ୍ଗସ୍, ଚୁଡ଼ି ଯେତେ ଥିଲେ ବି ଆନବାର୍ ଲାଗି ଏକା ଇଚ୍ଛା ଲାଗ୍ସି। ଆରୁ ଇଟା ଦେଖୁନ୍, ଶାଢ଼ୀ ମାନେ ବି ଆସିଥିଲା, ସବୁ କଭର୍ ମାନେ ବି, ଆର୍ ଚୁଡ଼ି ମାନେ ବି ଭଲ୍ ଲାଗୁଥିଲା ଇନେ। ସବୁ ଜିନିଷ୍ ଭଲ୍ ଭଲ୍ ଲାଗୁଥିଲା ପୁରା। ଇନେ ଆମେ ଇଟା ଆଚାର୍ ଘିନବାର୍ ଲାଗି ଇଟା ଯାଇଥିଲୁଁ, ଆଉ ଇନେ ପଚରଉଥିଲେ, ଆଉ ସେ ଅଦାର କାଣା ଗୁଟେ ଆନଲେ, ଆଉ ଇଟା ସବୁ ନଲି ମାନେ ବି ସବୁ ଭେରାଇଟିର ଇଟା ଥିଲା, ଆଉ ଡ୍ରେସ୍ ମାନେ, ଶାଢ଼ୀ ମାନେ, ସବୁ ଜିନିଷ୍ ଇନେ ଥିଲା। ଦେଖୁନ୍, ଇଟା ଆଦିବାସୀ ତେଲ୍। 250, ये 500 ml। वो 40 दिन का और ये 3 महीने का। ଏବେକା ଆମର୍ ବୁଲା କିନ୍ଦ୍ରା ସବୁ ସରଲାନ, ଆଉ ଇନେ ପାପଡ଼ ଟିକେ ଟିକେ ଖାଇ ଦଉଥିଲୁଁ, 10, 10:30 ହେଇଯାଇଥିଲାନ। ଆଉ ଇନେ ମୋର୍ ଭିଡିଓକେ ମୁଇଁ ଏଣ୍ଡ କରୁଛେଁ। ଦେଖା ହେମା ଆଉ ଗୁଟେ ନୂଆ ଭିଡିଓରେ। ବାଏ।